ହ୍ୟାଲୋ ଗାଇଜ୍, ଜୟ ମା ପାଟ୍ଟଖଣ୍ଡା। ଆଜି ବ୍ଲଗ୍ ଶୁରୁ ହେସି କିଛି ଏନ୍ତା। ସକାଲୁ ଯେନ୍ତା ଉଠ୍ସି କି ଦେଖ୍ସି କି ମୋର୍ ଧନ ଦୁଇଟା ଆଜି ଏତେ ସକାଲୁ ଉଠିକରି ରେଡ଼ି ହେଇଛନ୍। ଫିର୍ ପଚରାସି, "ନା ରେ, ତମେ ଦୁଇଟା କାହିଁ ଯାଉଛ?" ବୋଲିକରି। ତ ସୂର୍ୟା କହେସି, "ନାନା, ଆମର୍ ଆଡମିସନ୍ ଲାଗି ଯାଉଛୁଁ।" ସବୁ କଥା ତ ଓକେ ଓକେ, ବଟ୍ ଡ୍ରାଇଭରକେ ଦେଖୁଛ ତ କେନ୍ତା ହଉଛେ? ଆଜି ଯେତେ ଖରାକେ ହେତେ କାମ୍ ଅଛେ ଘରେ। ଆଜି ବହୁତ କାମ୍ କରବାକେ ପଡୁଛେ ନା। ମୋର୍ ଭାଉଜ ବି ଗଲେ ଆଡମିସନ୍ ଲାଗି ବେଲେ ମତେ ପ୍ରେସର ପଡ଼ିଯାଇଛେ ବହୁତ କାମ୍। ଏତେ ଭିତରେ ମା ଦୁର୍ଗା ମାତାକେ ସ୍ମରଣ କରି କରି ଏନ୍ତା ପତ୍ରେ ମାଜା ମାଞ୍ଜି ଦେସିଁ ଯେ କିନି ପୁରା ବାଲ୍ଟି ଛାଲ୍ ଛାନି ଯିବାର ବିଲ୍। ବୁଦ୍ଧିଟେ ଲଗାସିଁ, କେନ୍ତା କରି ପାନି ନେଇ ପାରମି ବୋଲିକରି। ହେଲେ କାଁ କରବ ହୋ? ଏଡ଼େ ବଡ଼ ଦିହେଁ ଧରିଛେ ନ, ଲେକିନ୍ ଶକ୍ତି ଭକ୍ତି କିଛି ନାଇଁ ନ, ଘିଚି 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 ଆନସି। ଘିଚି ଆନଲା ପରେ ତାପରେ ବର୍ତନ ଟିକେ ଧୁଇ ଦେସି, ବର୍ତନ ଧୁଇଲା ପରେ ତାପରେ ଆନସି ରଖିଦେସି। ଆଜକେ ମୋର୍ ମା କହେସନ୍ ଯେ, "ନନୀ ରେ, ଭାତ୍ ଟିକେ ଦେଖ" ବୋଲି, ଭାତ୍ ଟିକେ ବି ଗାଲି ଦେସନ୍ ସରିଫ୍ ଛୁଆ ଭଲିଆ। ଦୁଃଖ ପାରି ହେବାରେ ବୁଆଇ ଦୁଃଖ ପାଇନେ ଭାଇ, ବାଲ୍ ପୁରା ହ୍ୱାଇଟ୍ ହେଇଯିବାଟା କାଁ ବୋଲଛ ନାଇଁ କେଁ? ପୁରା ହପ୍ତାକେ ଦୁଇଥର ଲଗାସନ୍ ମୋର୍ ମା କଲର୍। ଓ କଥା ତ ଠିକ୍ କଥା, ହେଲେ ଆପଣମାନେ ଖାଲି ମୋର୍ ଭିଡିଓ ଦେଖୁଛନ୍ କେଁ? ଲାଇକ୍, କମେଣ୍ଟ, ସେୟାର ବି କରୁନ୍। କରବେ ବୋଇଲେ ଦେଖୁନ୍, ଇଟା ଦାଏଲ୍ ତୁନ୍ ରାନ୍ଧିଛେଁ, ଦାଏଲ୍ ତୁନ୍ ଟିକେ ଟିକେ ଦେମି। କାମ୍ କରିଥିଲି ବେଲେ ଭୋକ୍ ତ ଲାଗ୍ବା ଏକା, ତାପରେ ଆଇକରି ଟିକେ ମ୍ୟାଗି ଟିକେ ସାଇଟି ଦେସି। ମ୍ୟାଗି ସାଇଟିଲା ପରେ ଫେର୍ ଭାତ୍ ତ ରାନ୍ଧିଥିନି, ହେଲେ ମତେ ଖାଇବାର୍ ଥିଲା ଦହି ପଖାଲ୍। ହେଲେ ମୁଇଁ ଟିକେ ଦହି ପଖାଲ୍, ମୋର୍ ମା ଟିକେ ଇଟା ସବୁ ପାକ୍ କରିଦେଲେ ବେଲେ ମୁଇଁ ଦହି ପଖାଲ୍ ଖାଇସି। ହେଲେ କିନି ମୋର୍ ମା ନୁନ୍ ନାଇଁ ଲଗେଇଥାନ୍। ଯାହା କହୁନ୍, ଇ ଟାଇମ୍ରେ ଯଦି ଦହି ପଖାଲ୍ ଖାଇଛନ୍ ବେଲେ କିନି ପୁରା ମନ୍କେ ଶାନ୍ତି ମିଲିଯାଏସି। ମୋର୍ ମା ଯେତେ ଭାତ୍ ଦେଇଥିଲେ ଯେ ହେଲେ ମତେ ଖାଇପାରମି କେବ ନାଇଁ ଖାଇପାରି, ଇଟା ଅଧା ଛାଡ଼ିଦେଲି। ଦେଖ, କେନ୍ କେନ୍ ମୋର୍ ଭିଡିଓ ଦେଖୁଛନ୍ ଜରୁର କମେଣ୍ଟ କରବେ। ଆଉ ଗୁଟେ କଥା, କଣ୍ଟାବାଞ୍ଜି ଏରିଆରୁ କିଏ କିଏ ଦେଖୁଛନ୍ ଯେ କମେଣ୍ଟ ଟିକେ କରବେ ତ।